ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫେର୍ ଥରେ ଆସିକରି ପହଞ୍ଚି ଯାଇଛେଁ ସାଇରାମ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛି ଆମର ସମ୍ବଲପୁର ହୀରାକୁଦରେ। ଆଉ ଆଜି ଆପଣମାନଙ୍କୁ ଫେର୍ ଥରେ ଦେଖାଇବା ବହୁତ ହି ସୁନ୍ଦର ସୁନ୍ଦର ସମ୍ବଲପୁରୀ କୁର୍ତ୍ତି, ତାର ସାଙ୍ଗେ ସାଙ୍ଗେ ମିକ୍ସ ପାଟ, ଯେନ୍ ପାଟ କୁର୍ତ୍ତି ସେଟା ବି ଦେଖାଇବା, ତାର ସାଙ୍ଗେ ସାଙ୍ଗେ ଛୋଟ ଛୋଟ ଶାଢ଼ୀ ବି ଦେଖାଇବା, ଡ୍ରେସ ସେଟ୍ ବି ଦେଖାଇବା। ଆଉ ଆଗକେ ଆମର ରଜ ଆସୁଛେ, ତ ରଜ ସ୍ପେଶାଲ ବହୁତଟେ କଲେକ୍ସନ ଅଛି। ଦେଖୁନ୍, ଇ ସବୁ ଆଜି ଆପଣମାନଙ୍କୁ ଦେଖାଇବା, ଡ୍ରେସ ସେଟ୍, ଶାଢ଼ୀ, କୁର୍ତ୍ତି, ସବୁ କିଛି ଦେଖାହେବା। ତ ଚାଲୁନ୍ ନାନୀ ସାଙ୍ଗେ କଥା ଲାଗମା ଆଉ ବୁଝମା ଆଜି କେନ୍ତା କାଣା ପ୍ରାଇସରେ ଆସିଛେ ସବୁ ଯେ। ନମସ୍କାର। ଆଜି ତ ରଜ ସ୍ପେଶାଲ ଲାଗି ଆମେ କିଛି ସୁଟ ପିସରେ ଦେଖାମା ଆଉ କିଛି କୁର୍ତ୍ତି ଦେଖାମା। ତାପରେ ଆମର ଫାର୍ଷ୍ଟ ଭିଡିଓରେ ଆସିଛେ ଅର୍ଡର ଯେ ମ୍ୟାଡମ ବୋଥ ସାଇଡର କୁର୍ତ୍ତି ଦେଖଉନ୍ ବୋଲି। ତ ଆମେ ବୋଥ ସାଇଡର କୁର୍ତ୍ତି ବି ଟିକେ ଆଜି ଦେଖମା। ଆସିଛେ। ଆସିଛେ। ତାପରେ ଆଜି ଆମେ ସବୁ 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ। ହଁ, ସମ୍ବଲପୁରୀ ଶାଢ଼ୀ 4000 ଭିତର ତକ୍ ଦେଖମା। ଦେଖାମା ନି? ହଁ। ମାନେ କମ ରେଞ୍ଜରେ ଭଲ ଭଲଟା ଆଜି ଦେଖାମା। ହଁ, ଠିକ୍। ତ ଠିକ୍ ଅଛେ, ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କରିଦେମା। ତ ଇଟା ଦେଖମା, ଦେଖୁନ୍, ଆଜି ଫାର୍ଷ୍ଟ ଆମେ ଡ୍ରେସ ସେଟ୍ ଦେଖାମୁ, ତାରପରେ କୁର୍ତ୍ତି ଦେଖାମୁ, ତାରପରେ ଶାଢ଼ୀ। ତ ଆପଣମାନେ ଭିଡିଓରେ ଲାଷ୍ଟ ତକ୍ ଦେଖବେ ଯେ ସବୁ ଜାନି ପାରବେ। ଦେଖୁନ୍, ଇଟା ଆସିଗଲା ଡ୍ରେସ ସେଟ୍ ପହଲା। ଇଟା ଡଲ୍ ଡିଜାଇନରେ ଆସବା। ହଁ, ଡଲ୍ ପ୍ୟାଟର୍ନରେ ନି କେଁ? ହଁ। ଏମ୍ବ୍ରଏଡରୀ କାମ ହେଲା ବାଗିର ହେଇଛେ, ଦେଖୁନ୍। ହଁ, ଇଟା ତିନିଟା ପ୍ୟାଟର୍ନ ଆସବା। ତିନିଟା ପ୍ୟାଟର୍ନ ଦେଖୁନ୍। ହଁ। ପ୍ୟାରଟ ଗ୍ରୀନ ସାଙ୍ଗେ ତିନିଟା ପ୍ୟାଟର୍ନରେ ଇଟା ଆପଣମାନଙ୍କୁ ମିଲବା। ଏଥିରେ ଦେଖୁନ୍, ଶଙ୍ଖ ଡିଜାଇନ ଆସିଯାଉଛେ। ଇଟା ଏଲିଫେଣ୍ଟ ଡିଜାଇନରେ ଆସବା। ହଁ। ଦେଖୁନ୍। ଏଥିରେ ଏଲିଫେଣ୍ଟ ତିନିଟା, ହଁ। ଇଟାର ରେଟ୍ କେତେ ଆସିଯାଉଛେ ନାନୀ? 800 ଟଙ୍କା। ମାତ୍ର 800 ଟଙ୍କା। ଯେନ୍ଟା ବି ନେବେ ଦେଖୁନ୍, 800 ଟଙ୍କାରେ ସମ୍ବଲପୁରୀ ଡ୍ରେସ ସେଟ୍ ଆପଣମାନଙ୍କୁ ଇନୁ ମିଲବା। ଏଇଟା ଗୋଟେ ଦେଖମା, ଦେଖୁନ୍, କେତେ ବଢିଆ ଲାଗୁଛେ ଏଇ ଡିଜାଇନଟା। ୟେଲୋରେ ଆସବା ଏଇଟା। ବର୍ଡର ଡିଜାଇନ ହେଇକରି ଅଛେ। ଦେଖୁନ୍, ଏଇଟା ବି ମେହେନ୍ଦି କଲରରେ ଆସବା, ଏଇଟା ବି ଲହରୀ ଡିଜାଇନ ଆସିଯାଉଛେ, ଏଇଟା ବି 800। 800। ଦେଖୁନ୍, ଏଇଟା ବି ସବୁ ଆପଣମାନଙ୍କୁ ମାତ୍ର 800 ଟଙ୍କା ପଡବା। ଦେଖୁନ୍, ଯେନ୍ଟା ବି ନେବେ, ଏଇଟା 800 ଟଙ୍କା। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ ଆସିଛେ। ଦେଖୁନ୍, ମୟୂର ଡିଜାଇନ ସାଙ୍ଗେ ସପ୍ଟାର ଡିଜାଇନ ଆସିଯାଉଛେ, ନି କେଁ? ହଁ, ହଁ। ଏମ୍ବ୍ରଏଡରୀ ୱାର୍କ ଦେଖୁନ୍, ମୟୂର ସାଙ୍ଗେ ସପ୍ଟା ଆସିଯାଉଛେ। ଏଇଟା ବି 800 ଅଛେ? ହଁ, ଏଇଟା ବି 800 ଅଛେ, ଦେଖୁନ୍। ଏଇଟା ଦେଖୁନ୍, ଚକ୍ର ଡିଜାଇନ, ହଁ, କୋଣାର୍କ ଚକ୍ରରେ। ବହୁତ ସୁନ୍ଦର ଲାଗବା। ଏଇଟା ବି 800 ଅଛେ, ନି? 800 ଅଛେ, ହଁ। ତ ଏଇଟା ସବୁ ଥିଲା 800 ଟଙ୍କାର ଭେରାଇଟି। ଦେଖୁନ୍, କେତେ ବଢିଆ ବଢିଆଟା ଅଛେ ଯେ। ତାପରେ ଦେଖମା ଆମେ ସପ୍ଟାରେ କିଛି। ହଁ। ଦେଖୁନ୍। ବ୍ଲାକ୍, ରେଡ୍, ହ୍ୱାଇଟ୍ କମ୍ବିନେସନ ସପ୍ଟାରେ ଦେଖମା, ଦେଖୁନ୍, ବହୁତ ବଢିଆ ଲାଗବା। ଆଉ ଏଇଟା ତାର ଗ୍ରେ କଲରରେ ଆସବା। ଗ୍ରେ ସାଙ୍ଗେ ବ୍ଲାକ୍ କମ୍ବିନେସନ, ପୁରା ମ୍ୟାଚିଂରେ ଦୁପଟ୍ଟା ଦିଆ ହଉଛେ, ନି କେଁ? ହଁ। ଦେଖୁନ୍, ମ୍ୟାଚିଂରେ ପୁରା ଦୁପଟ୍ଟା ଦିଆ ହେବା। ଇଟାର ରେଟ୍ କେତେ ଆସିଯିବା? 3500। 3500 ପଡବା ଏଇଟା, ଦେଖୁନ୍। ଏଇଟା ଗୋଟେ ଦେଖମା, ଦେଖୁନ୍, ଏଇଟା ବି ଗ୍ରେ ସାଙ୍ଗେ ରେଡ୍ ହ୍ୱାଇଟ୍ ସପ୍ଟା ଆସିଯାଉଛେ, ଟେରାକୋଟା ଡିଜାଇନ ବି ଆସିଯାଉଛେ, ଦେଖୁନ୍, ବହୁତ ବଢିଆ ଲାଗବା। ଇଟା ରେଟ୍? ଏଇଟା ବି 3500। 3500 ଆସବା ଏଇଟା ବି, ଦେଖୁନ୍, ବହୁତ ସୁନ୍ଦର ଲାଗବା। ଆଜି 3500ରୁ ହିଁ ଆରମ୍ଭ କର୍ମା। ହଁ, ହଁ। ଦେଖୁନ୍, ରାମା ଗ୍ରୀନରେ ଆସିଯାଉଛେ, ନି କେଁ? ହଁ, ରାମା ଗ୍ରୀନ। ରାମା ଗ୍ରୀନ ସାଙ୍ଗେ ଲହରୀ ସପ୍ଟା ବାଲା ଡିଜାଇନରେ ଆସିଯାଉଛେ। 3500 ଏଇଟା ବି। 3500। ଏଟାର ଓଢ଼ନିଟା ଗ୍ରୀନ ଆସବା। ଦେଖୁନ୍, କେତେ ବଢିଆ ପୁରା ରାମା ଗ୍ରୀନ ସାଙ୍ଗେ ବ୍ଲାକ୍, ବାନ୍ଧ କାମ ବି ହେଇଛେ। ଏଟା ବ୍ଲୁରେ ଗୁଟେ ଦେଖମା। ବ୍ଲୁରେ ଦେଖୁନ୍, ବ୍ଲୁରେ ବ୍ଲାକ୍ ହ୍ୱାଇଟ୍। ବହୁତ ସୁନ୍ଦର ଲାଗବା। ଡିଜାଇନ ମାନେ ଦେଖୁନ୍ ଆପଣମାନେ, ସପ୍ଟା ଡିଜାଇନରେ ସବୁ ଦେଖା ହଉଛେ। ଏଟାର ଓଢ଼ନିଟା ବି ବ୍ଲୁରେ ହିଁ ଆସବା। ହଁ, ଦେଖୁନ୍, ଇତାର ଦୁପଟ୍ଟା ବି ଆପଣମାନଙ୍କୁ ଏନ୍ତା ଡିଜାଇନରେ ମିଲି ଯାଉଛେ। ବାନ୍ଧ ଡିଜାଇନରେ ଆସବା। ପ୍ଲେନ୍ ନାଇନ, ବର୍ଡରରେ ବାନ୍ଧ କାମ ଆସି ଯାଉଛେ। 3500 ଏଇଟା ବି ନି କେଁ? 3500। ଏଇଟା ଦେଖୁନ୍, ଆର ଥର ଗୁଟେ ଏନ୍ତା ଗ୍ରୀନ କଲର ଦେଖା ହେଇଥିଲା, ସେଟା ସାଙ୍ଗେ ସାଙ୍ଗେ ସୋଲ୍ଡ ଆଉଟ ହେଇଗଲା। ହଁ, ଦେଖୁନ୍, କେତେ ବଢିଆ ଲାଗୁଛେ। କିନ୍ତୁ ଏଇଟା ଟେରାକୋଟା ଡିଜାଇନରେ ଆଇଛେ। ଟେରାକୋଟା ଡିଜାଇନରେ ସପ୍ଟା ଡିଜାଇନ ସାଙ୍ଗେ। ଏଇଟା ରେଟ୍ କେତେ ଆସବା? ଏଇଟା ବି 3500। 3500। ଆଜି ଖାଲି 800 ଆଉ 3500ର ଭେରାଇଟି ଦେଖାମା ନି କେଁ? ଦେଖମା, ହଁ। ଆଜି ଆମେ ଡ୍ରେସ ସେଟ୍ରେ ଆପଣମାନଙ୍କୁ 800 ଟଙ୍କିଆ ଆଉ 3500 ଟଙ୍କିଆର ଭେରାଇଟି ଦେଖାମୁ। ଦେଖୁନ୍, କେତେ ବଢିଆ। ଅଶ୍ବିନୀରେ ଆର ଥର ମୁଇଁ ବହୁତ ଦେଖେଇଥିଲି ୟେଲୋ, ହଁ, ବ୍ରାଉନ। ଦେଖୁନ୍, ଏଥର ରେଡ୍। ୟେଲୋ, ଅରେଞ୍ଜ ଥିଲା, ସେ ଟାଇପର ଥିଲା ନି? ହଁ, ହଁ, ହଁ। ଏଥର ଦେଖୁନ୍, ହ୍ୱାଇଟରେ ଆସିଛେ। ଏଇଟା ଗୁଟେ ବ୍ଲୁ କମ୍ବିନେସନ, ବ୍ଲୁ ରେଡ୍‌ର ଦୁପଟ୍ଟା ଆଏବା ତାର, ବହୁତ ସୁନ୍ଦର ଲାଗବା ଦେଖୁନ୍। ଏଇଟା ବି 3500। ହଁ, 3500। 3500। ଦେଖୁନ୍, ଅଶ୍ବିନୀର ନୂଆ ସବୁ ଏଇଟା ଆସିଛେ ଡ୍ରେସ ସେଟ୍ ମାନେ। ଏଇଟା ଗ୍ରୀନ କଲରରେ ଆସିଛେ ଦେଖୁନ୍, ଗ୍ରୀନ ସାଙ୍ଗେ ରେଡ୍ କମ୍ବିନେସନ, ନି କେଁ? ଦେଖୁନ୍। ତାର ଓଢ଼ନିଟା ବି ବହୁତ ସୁନ୍ଦର ଦେଇଛେ। ବହୁତ ବଢିଆ ଲାଗବା ଦେଖୁନ୍। ପୁରା ମାନେ ସମ୍ବଲପୁରୀ ଉନ୍ନି, ପ୍ୟାଣ୍ଟ ସବୁ ଦିଆ ହଉଛେ। ଏଇଟା ଦେଖୁନ୍, ଉତ୍କଳ ଲକ୍ଷ୍ମୀରେ। 3500 ଟଙ୍କା ପଡବା। ଉତ୍କଳ ଲକ୍ଷ୍ମୀ ଦେଖମା ଦେଖୁନ୍। ହଁ। ୟେଲୋ ଆଉ ବ୍ଲାକ୍‌ର କମ୍ବିନେସନରେ ଦୁପଟ୍ଟା ଦିଆ ହେଇଛେ। ଦେଖୁନ୍, ଏଇଟା ଫ୍ଲାୱାର ପ୍ୟାଟର୍ନରେ ଉତ୍କଳ ଲକ୍ଷ୍ମୀ, ନି କେଁ? ହଁ, ଏଇଟା ଟିକେ ରେଟ୍ ପଡବା। କେତେ ଆସିଯାଉଛେ ଏଇଟା? 4000। 4000 ଟଙ୍କା ପଡବା। 4000 ଆସବା। ଟ୍ରେଡିସନାଲ ଶାଢ଼ୀ, ମାନେ କପଡ଼ା ଯେନ୍ଟା ଅଶ୍ବିନୀ। ତାପରେ ଦେଖମା, ମୁଇଁ ଆର ଥର କହିଥିଲି, ଆମର ଷ୍ଟଲ ଡିଜାଇନଟା ଯେତ୍କି ବି ଦେଖିଥିଲି, ସବୁ ସୋଲ୍ଡ ଆଉଟ ହେଇଥିଲା। ହଁ। ଏ ଦେଖୁନ୍, ଏଥର ଫିର୍। ଏଇଟା ଫେର୍ ନୂଆ ଆସିଛେ ନି କେଁ? ହଁ, ଏଇଟା ଦେଖୁନ୍, ମ୍ୟାଚିଂ ମାନେ ତାର କୁର୍ତ୍ତି କପଡ଼ା ଯେନ୍ତା ରହିସି, ତାର ଷ୍ଟଲ ବି ସେମ୍ ସେନ୍ତା ରହୁଛେ, ସେମ୍ ରହେବା, ହଁ, ପୁରା। ଦେଖୁନ୍, ଏଟା ପୁରା ମ୍ୟାଚିଂ ରହେବା। ହେଲା। ଏଟା ତାର ଗାଉନ ଟା ରହେବା। ହଁ, ଏଟାର ରେଟ୍ କେତେ ଆସି ଯାଉଛେ? ଏଟା ବି 4000। 4000 ଆସବା ନାଇଁ କି? ଏଟା ବଡ଼ ସପ୍ଟାରେ ଆସବା। ବଡ଼ ସପ୍ଟା ଦେଖୁନ୍। ବଡ଼ ବଡ଼ ସପ୍ଟା ସାଙ୍ଗେ ଏଟା ଆସି ଯାଉଛେ, ବହୁତ ବଢ଼ିଆ ଲାଗବା। ଦେଖୁନ୍, ରେଡ୍ ହ୍ୱାଇଟ୍। ଓଢ଼ନୀଟା ବି ତାର ବହୁତ ସୁନ୍ଦର ପୁରା ଦେଇଛେ। ଦେଖୁନ୍, କେତେ ବଢ଼ିଆ ଫିନିସିଂ କାମ ସାଙ୍ଗେ ଦେଖୁନ୍, ସପ୍ଟା ମାନେ ତାର ଗୁଟେ ବି ଗାରି ଦିଶେ ନାହିଁ, ବହୁତ ବଢ଼ିଆ ଲାଗବା। ଏଟା ବି 4000 ଅଛେ, ନାଇଁ କି? 4000, ହଁ। ଦେଖୁନ୍, ଏଟା ତ ଆଉ ସୁନ୍ଦର ଲାଗବା। କେତେ ବଢ଼ିଆ ମ୍ୟାଚିଂ ହେଇଛେ ଦେଖୁନ୍ କପଡ଼ାଟା ତାର। ଦେଖୁନ୍। ପୁରା ମ୍ୟାଚିଂ ଆସି ଯାଉଛେ, ନାଇଁ କେଁ? ବହୁତ ବଢ଼ିଆ ଲାଗବା ଦେଖୁନ୍, ସପ୍ଟା ଡିଜାଇନ ଏଟା। ଏଟା ସବୁ ଷ୍ଟଲ ବାଲା ଦେଖା ଯାଉଛେ, ଏଟା ଦୁପଟ୍ଟା ବାଲା ନୁହେଁ, ଷ୍ଟଲ ବାଲା ଡ୍ରେସ ସେଟା ଆପଣମାନଙ୍କୁ ଦେଖା ଯାଉଛେ। ଏଟା ତ ଆଉ ମ୍ୟାଚିଂ ହେବା। ୱାଓ। ଦେଖୁନ୍। ଦେଖୁନ୍, କେତେ ବଢ଼ିଆ ମ୍ୟାଚିଂ ହଉଛେ ଯେ, ପୁରା ସବୁ ମ୍ୟାଚିଂ କରି କରି ଦିଆ ହେଇଛେ, ନାଇଁ କେଁ? ସବୁ, କିଛି ବି ଅଲଗା ନାଇଁ ଦିଆ ହେଇ। ଦେଖୁନ୍, ଏ ସବୁ 4000 ଅଛେ। 4000, ହଁ। ଇ ସବୁ ଡ୍ରେସ ସେଟ୍ ଯାହା ନୂଆ ଆସିଥିଲା ଇଥର କଲେକ୍ସନ ରେ, ଏଇଟା ଆମେ ଦେଖାଲୁ। ଲାଷ୍ଟ ଭିଡିଓ ରେ ତ ଦେଖେଇଥିଲୁ ଆପଣ ମାନଙ୍କୁ। ଏଇଟା ଯାହା ନୂଆ ଆସିଥିଲା ସେ ସବୁ ଦେଖା ହେଇଛେ। ଦେଖୁନ୍, 800, 3500 ଆଉ 4000 ର ଭେରାଇଟି ରେ। ଦେଖମା। କୁର୍ତ୍ତି ଆଇଟମ ଏବେ ଦେଖମା। ଆଜି 46 ଦେଖମା, 46 ର। ଆଉ ଗୁଟେ ଜିନିଷ ହେଲା, ବୋଥ ସାଇଡ ର ସବୁ ସାଇଜ ରେ ଆସବା, 50 ସାଇଜ। ହଁ। ତ ପହଲା 46 ସାଇଜ ଦେଖିଦେମା ନି? ହଁ, 46। 46 ସାଇଜ ଆମେ ଲାଷ୍ଟ ଭିଡିଓ ରେ ନାଇଁ ଦେଖେଇଥାଇ। ବହୁତ ବଡ ବି ଆସବା। ତ ଏଇଟା 46 ସାଇଜ ର ଆଜି ଆମେ କୁର୍ତ୍ତି ଦେଖେଇ ଦଉଛୁ। ଏଟାର ରେଟ୍ କେତେ କାଣା ଆସି ଯାଉଛେ ନାନୀ? 800 ଟଙ୍କା। ମାତ୍ର 800 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ପ୍ୟାଚ୍ ହେଇକରି ଅଛେ। 46 ବେଲେ ଟ୍ରିପଲ ଏକ୍ସେଲ ନି କେଁ? ହଁ, ଟ୍ରିପଲ ଏକ୍ସେଲ। Triple Excel. ଦେଖୁନ୍, ଏଟା ଗୁଟେ। ଦେଖୁନ୍। ମଝିରେ କେତେ ସୁନ୍ଦର ସପ୍ଟା ଡିଜାଇନ ଆଏସି, ଦେଖୁନ୍, ବହୁତ ବଢ଼ିଆ ଲାଗବା। ଆର ସାଇଜ ବି ବହୁତ ବଡ ରହିସି। କପଡ଼ା। ଆଉ ଇତାର ବ୍ୟାକ୍ ସାଇଡ୍ ଯେନ୍ କପଡ଼ାଟା ଲାଗିଛେ, ଇଟା ବି ପୁରା ପିଓର ସମ୍ବଲପୁରୀ ହିଁ କପଡ଼ା ହିଁ ଆଏ, କଟନ ନୁହେଁ ଇଟା, ନି କେଁ? ହଁ। ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଲାଗୁଛେ ଯେ, ବହୁତ ସୁନ୍ଦର ଲାଗବା। ଦେଖୁନ୍, ଇତାର ରେଟ୍ ବି ସେମ୍ ଆସବା। ସବୁ ସେମ୍ ରେଟ୍, 800 ଟଙ୍କା। 800 ଟଙ୍କା, ନି କେଁ? 800 ଟଙ୍କା। ଏଟା ବି ମାତ୍ର 800 ଟଙ୍କା ଆସବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ରେଡ୍ ସାଙ୍ଗେ ବ୍ଲୁ କମ୍ବିନେସନ, କେତେ ବଢ଼ିଆ ପ୍ୟାଚ୍ କରି କରି କରା ହେଇଛେ। 46 ସାଇଜ ରେ ଅଛେ, ମାତ୍ର 800 ଟଙ୍କା ପଡବା। ଦେଖୁନ୍, ଯେନ୍ଟା ବି ନେବେ, ସିଙ୍ଗଲ ସାଇଡ୍ ବାଲା ଏଟା ଦେଖା ଯାଉଛେ। ଆଉ ଏଥିରେ ଆପଣ ମାନଙ୍କୁ ଅସ୍ତର ବି ଦେଖୁନ୍, ପୁରା ଅସ୍ତର ବି ମ୍ୟାଚିଂ ଟା ମିଲି ଯାଉଛେ। ଯେନ୍ ଆଡେ ବ୍ଲୁ ବେଲେ ବ୍ଲୁ, ଯେନ୍ ଆଡେ ରେଡ୍ ବେଲେ ରେଡ୍, ନି କେଁ? ହଁ। ସବୁ ପୁରା ମିଲି ଯାଉଛେ। ଦେଖୁନ୍, ଏଟା ବି ବହୁତ ବଢ଼ିଆ। ମେରୁନ୍ ରେ ରେଡ୍। ମେରୁନ୍ ସାଙ୍ଗେ ରେଡ୍ ସପ୍ଟାର ଡିଜାଇନ ଆସି ଯାଉଛେ। ଇତାର କଲର ଅପସନ ମାନେ ବି ଅଛେ। ଦେଖୁନ୍, ଏଟା ଗ୍ରୀନ ରେ ରେଡ୍ ଆସି ଯାଉଛେ, ଦେଖୁନ୍। ହଁ। ଗ୍ରୀନ ସାଙ୍ଗେ ଏଟା ରେଡ୍ କମ୍ବିନେସନ ଆସବା। 46 ସାଇଜ ରେ ଏଟା ଦେଖା ଯାଉଛେ। ସବୁ ଏଟା ମାତ୍ର 800 ଟଙ୍କା ଲେଖା ପଡବା। ଦେଖୁନ୍, ଯାକେ ଯେନ୍ଟା ଭଲ ଲାଗବା, ଜଲଦି ଜଲଦି ଆପଣ ମାନେ ଅର୍ଡର କରୁନ୍। ରଜର ଲାଗି ଏଟା ଖାସ କରି ଆସିଛେ। ଦେଖୁନ୍, ଏଟା ବି ମାତ୍ର 800 ଟଙ୍କା ପଡବା। ଇତାର ବହୁତ କଲର ଆଇଛେ, କଲର ଅପସନ ବହୁତ ଅଛେ। ହଁ, ଏଇ ଡିଜାଇନ ମାନଙ୍କର କଲର ଅପସନ ବହୁତ ଟେ ମିଲବା। ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ହେଇଛେ ଯେ, ବ୍ଲୁ ସାଙ୍ଗେ ଏଟା ବି ରେଡ୍ ଆସି ଯାଉଛେ। ମାତ୍ର 800 ଟଙ୍କା ପଡବା ଏଟା ବି। ଦେଖୁନ୍, ଏଟା ବ୍ଲାକ୍ ସାଙ୍ଗେ ରେଡ୍ କମ୍ବିନେସନ, ଜବରଦସ୍ତ ଲାଗବା ପୁରା। ଦେଖୁନ୍। କେତେ ବଢ଼ିଆ ପୁରା ଲହରୀ ସପ୍ଟା, ମାନେ ଲହରୀ ଡିଜାଇନ ରେ ଆସି ଯାଉଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା ଦେଖୁନ୍, ଆସିଗଲା ସପ୍ଟା ଡିଜାଇନ ରେ, ନି କେଁ? ମଝିରେ ସପ୍ଟା। ଏଟା ସପ୍ଟା ରହେବା, କିନ୍ତୁ ବହୁତ ସୁନ୍ଦର ରହୁଛେ ଡିଜାଇନ ଟା। ଦେଖୁନ୍। ଲହରୀ ଡିଜାଇନ ସାଙ୍ଗେ ଦେଖୁନ୍, କେତେ ବଢ଼ିଆ ଲାଗବା ଯେ। ହ୍ୱାଇଟ୍, ରେଡ୍ ଆଉ ଗ୍ରୀନ କମ୍ବିନେସନ ରେ 800 ଏଇଟା ବି, ନି କେଁ? 800, ହଁ। ସବୁ ଏଇଟା 800 ଟଙ୍କା ଲେଖା ମାତ୍ର ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗବା। ତାପରେ ଦେଖମା, ଫ୍ରଣ୍ଟ ର ପୁରା ଡିଜାଇନ ଟା ରହେବା। ଦେଖୁନ୍। ପୁରା ରହେବା, ଦେଖୁନ୍। କେତେ ବଢ଼ିଆ ଲାଗୁଛେ ଡିଜାଇନ, ଦେଖୁନ୍, ବହୁତ ସୁନ୍ଦର ହେଇଛେ ପୁରା, ମାନେ ସେ ପାଟ ବାଗିର ସାଇନିଂ ଆସୁଛେ। ପାଟ ବାଗି ସାଇନିଂ ଆଇବା, ପାଟ କଟନ ବାଗି। ହଁ, କଟନ ପାଟ ବାଗିର ପୁରା ସାଇନିଂ ଆସୁଛେ। ଦେଖୁନ୍, କେତେ ବଢ଼ିଆ ଡିଜାଇନ ସାଙ୍ଗେ। ଇତାର ରେଟ୍ କେତେ ଆସି ଯାଉଛେ? ଏଟା 1100। 1100 ଟଙ୍କା ପଡବା ଏଇଟା। ଦେଖୁନ୍, 46 ଅଛେ ଏଇଟା। 46। ଆଜି ସବୁ 46 ର ପ୍ରାୟ ଦେଖୁନ୍। ହଁ, ଆଜି ସବୁ 46 ସାଇଜ ହିଁ ଦେଖାମୁ। ଆଉ ବୋଥ ସାଇଡ୍ ଯେନ୍ଟା ଆସିଛେ, ସେଟା ସବୁ ସାଇଜ ରେ ଅଛେ, ସେଟା ବି ଆମେ ଦେଖାମୁ। ଦେଖୁନ୍, ବ୍ଲାକ୍ କଲର ଅଶ୍ବିନୀ ରେ ଆସିଗଲା 46। ଏଟା ବି 1100। 1100। 1100। ପ୍ୟାଚ୍ ବାଲା ଦେଖାଲୁ ଯେନ୍ଟା କି 800 ଟଙ୍କା ପଡୁଥିଲା, ଏବେ ଏଇଟା ଦେଖୁନ୍, ପୁରା ସିଙ୍ଗଲ ଡିଜାଇନ ରେ ଆସୁଛେ। ଦେଖୁନ୍, ଏଟା ହାଇନେକ୍ ରେ ଆସବା। ହଁ, ବ୍ଲାକ୍ ରେ ଦେଖୁନ୍, ହାଇନେକ୍ ଡିଜାଇନ ସପ୍ଟା ଆସି ଯାଉଛେ। ଦେଖୁନ୍, ହାଇନେକ୍ ଆସି ଯାଉଛେ ଏଇଟା। ଏଟା ରେଟ୍ କେତେ ଆସବା? ଏଟା ବି 1100। 1100 ଟଙ୍କା ପଡବା, ଦେଖୁନ୍। ଏଟା ସବୁ 1100 ର ଆଇଟମ ଦେଖଉଛୁ। ଏବେ ସବୁ ଆମେ 1100 ର ଭେରାଇଟି ଆପଣ ମାନଙ୍କୁ ଦେଖଉଛୁ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗବା ଡିଜାଇନ ଟା ତାର। ଦେଖୁନ୍, ଇନୁ କେନ୍ତା ଟେରାକୋଟା ଡିଜାଇନ ବକ୍ସ ପ୍ୟାଟର୍ନ ରେ ଆସି ଯାଉଛେ, ଆଉ ଗମଲା ଡିଜାଇନ ବି ଆସି ଯାଉଛେ, ନି କେଁ? ହଁ। 1100 ଟଙ୍କା ମାତ୍ର ପଡବା। ଏଇଟା ଗୁଟେ ଦେଖମା, ଦେଖୁନ୍, ବ୍ଲାକ୍ ରେ ଆସିଯାଉଛେ ଏଇଟା। ହଁ, ବଟରଫ୍ଲାଏ ଡିଜାଇନ ରହେବା। ବଟରଫ୍ଲାଏ ଡିଜାଇନ ବାଗି ୟେଲୋ କମ୍ବିନେସନ ଦେଖୁନ୍, ବହୁତ ସୁନ୍ଦର ଲାଗବା। ବ୍ୟାକ୍ ସାଇଡ୍ ଟା ତାର ୟେଲୋ। ସବୁ କୁର୍ତ୍ତି ମାନଙ୍କର ତାର ହାତ ଯେନ୍ କଲର ରହେସି, ତାର ବ୍ୟାକ୍ ସାଇଡ୍ ବି ସେମ୍ ସେମ୍ କଲର ରହେବା। ହଁ। ଏଇଟା ଗୁଟେ ଦେଖମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଏଇଟା ବି। ଦେଖୁନ୍, ସପ୍ଟା ସାଙ୍ଗେ ଆସିଯାଉଛେ ପେପର ଡିଜାଇନ ରେ, ନି କେଁ? ହଁ। 1100 ଟଙ୍କା ମାତ୍ର ପଡବା। ଏଇଟା ବି, ଏଇଟା ବି ବହୁତ ଏଇଟା ତ ବହୁତ ସୁନ୍ଦର ଡିଜାଇନ ଟିଏ। ଦେଖୁନ୍, ବ୍ଲୁ ରେ ରେଡ୍। ବ୍ଲୁ ରେ ରେଡ୍ କମ୍ବିନେସନ ଦେଖୁନ୍, କେତେ ବଢିଆ ଲାଗୁଛେ ପୁରା ଡିଜାଇନ ଟା ତାର। 46 ସାଇଜ ଦେଖା ଯାଉଛେ ଆପଣ ମାନଙ୍କୁ, ମାତ୍ର 1100 ଟଙ୍କାର ଭେରାଇଟି। ଦେଖୁନ୍, କେତେ ବଢିଆ ଲାଗବା ଯେ ପୁରା। ଏଇଟା ଗୁଟେ ଦେଖମା, ଦେଖୁନ୍, ସପ୍ଟା ଡିଜାଇନ ଆସିଗଲା। ସରି, ଏଇଟା ବୋଥ ସାଇଡ୍ ପଲେଇ ଆସିଛେ। ହଁ, ବୋଥ ସାଇଡ୍ ନି? ହଁ, ବୋଥ ସାଇଡ୍। ବୋଥ ସାଇଡ୍ ଅଛି। ବୋଥ ସାଇଡ୍ କେତେ ଆସିଯାଉଛେ? ଏଇଟା 1500। 1500 ମାତ୍ର। 1500, ହଁ। ସିଙ୍ଗଲ ସାଇଡ୍ 1100, ବୋଥ ସାଇଡ୍ 1500 ଆସିଯାଉଛେ, ନି କେଁ? ଏଇଟା 50 ସାଇଜ। 50 ସାଇଜ। ହଁ। ମାନେ ପୁରା ଓଭର ନୁ ବି ଓଭର ନି? ଓଭର, ହଁ। 5XL ଦେଖୁନ୍, 50 ସାଇଜ। ଦେଖୁନ୍, 50 ସାଇଜ ର କୁର୍ତ୍ତି ଆପଣ ମାନଙ୍କୁ ଇନୁ ମିଲି ପାରବା। ଇଟାର ରେଟ୍ କେତେ ଆସିଯାଉଛେ ନାନୀ? ଇଟା 1250। 1250 ଟଙ୍କା ପଡବା। ଦେଖୁନ୍, 50 ସାଇଜ ମାନେ 5XL kurti ଏଇଟା। ଆପଣ ମାନେ ଆରାମ ସେ ନେଇ ପାରବେ। ବଡ ବଡ ସାଇଜ ବହୁତ କମ ମିଲସି, ତ ଇନୁ ଆପଣ ମାନଙ୍କୁ ମିଲି ପାରବା। ଦେଖୁନ୍। ଇଟା 48। 48 ସାଇଜ ଏଟା ନି କେଁ? ଦେଖୁନ୍, ସମ୍ବଲପୁରୀ ସପ୍ଟା ବିଚିତ୍ରା ଡିଜାଇନ ରେ ଆସିଯାଉଛେ। ଇଟାର ରେଟ୍? 1250। 1250 ପଡବା। ଏଇଟା ବି ଦେଖୁନ୍, ପୁରା ଓଭର ସାଇଜ ମାନେ ଅଛେ ଏଇଟା। ନେକ୍ସଟ ଗୋଟେ ଦେଖମା, ଦେଖୁନ୍, ୟେଲୋ, ରେଡ୍ ଆଉ ଏଇଟା 50। ସରି, ୟେଲୋ, ହ୍ୱାଇଟ୍ ଆଉ ଏଇଟା ବି 50 ସାଇଜ। ବ୍ଲାକ୍ ଦେଖୁନ୍। 1250 ଏଇଟା ବି ନି? 1250, ହଁ। ହାଇନେକ୍ ଡିଜାଇନ ରେ ଆସିଯାଉଛେ ଏଇଟା। ବହୁତ ବଢିଆ ଲାଗବା। ଅଶ୍ବିନୀ ରେ ବି ଆଇଛେ। ଅଶ୍ବିନୀ ରେ ବି ବଡ ଅଶ୍ବିନୀ ର ଆସିଛେ 48 ସାଇଜ। 48 ସାଇଜ ଅଶ୍ବିନୀ ରେ ଦେଖୁନ୍, ଘିଅ କଲର ଅଶ୍ବିନୀ, ମାନେ ମଠା ଘିଅରେ। ପ୍ରାଇସ୍ ଇତାର କେତେ ଆସିଯାଉଛେ? 1250। 1250 ପଡବା, ଏଇଟା ବି ଦେଖୁନ୍, ବହୁତ ଆଉ ଗୁଟେ 50 ସାଇଜ ର ବେଶୀ ତ ନାଇଁ ଆସି। ହଁ। ଯେତ୍କିଟା ବି ଆଇଥିଲା ବି ଶୋ କରେଇ ଦେଇଛେ। ଦେଖୁନ୍। ଦେଖୁନ୍। ଏଇଟା 50 ସାଇଜ। 50। 50 ସାଇଜ ଦେଖୁନ୍। ଏଇଟା ସେ ପାଟ ଡିଜାଇନ ରେ ଆସିଯାଉଛେ। ପାଟ ଡିଜାଇନ ରେ, ହଁ। ରାଉଣ୍ଡ ଟେରାକୋଟା ସାଙ୍ଗେ ଆସବା ଦେଖୁନ୍, ହଁ। ବହୁତ ବଢିଆ ଲାଗବା। ଇତାର ରେଟ୍? 1250। 1250 ଟଙ୍କା ମାତ୍ର ପଡବା। ଏଇଟା ବି ଦେଖୁନ୍, ବହୁତ ବଢିଆ ଲାଗୁଛେ। ଯାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍, ରଜର ଲାଗି ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ ଏଇଟା। ଏଇଟା ଗୋଟେ ଦେଖୁନ୍, ହାଇନେକ୍ ରେ ଆସବା ବିଚିତ୍ରାପୁରୀରେ। ପୁରା ମାନେ ଝକାସ ଲାଗବା ନି କେଁ? ହାଇନେକ୍ ବାଲା ପିନ୍ଧିଲେ ହେନ୍ତା ବି ପୁରା ଜେଣ୍ଟଲ ଲାଗ୍ସି, ଅଫିସିଆଲ ଲାଗ୍ସି। 46 ସାଇଜ ରେ ଅଛି ଦେଖୁନ୍। ହଁ। କେତେ ଆସିଯାଉଛେ ଏଇଟା? ଏଇଟା 1250। 1250 ଆସବା, ଏଇଟା ବି ଦେଖୁନ୍। 46। ତାପରେ ଆମେ ଯିମା ବୋଥ ସାଇଡ୍। ବୋଥ ସାଇଡ୍ କୁର୍ତ୍ତି ଦେଖମା ଏବେ ଦେଖୁନ୍। ଦେଖୁନ୍। ବୋଥ ସାଇଡ୍ ବେଲେ ଆପଣ ମାନଙ୍କୁ ଦୁହି ସାଇଡ୍ ରେ ସେମ୍ ଡିଜାଇନ ଆସିଯାଉଛେ। 46। ଦେଖୁନ୍, 46 ସାଇଜ ରେ ଏଇଟା ବୋଥ ସାଇଡ୍ ଆସିଯିବା। ଦେଖୁନ୍, ଏଇଟା ତାର ବ୍ୟାକ୍ ସାଇଡ୍ ଅଛି। ଏଟା ରେଟ୍ କେତେ ଆସିଯାଉଛେ? 1500। 1500। ବୋଥ ସାଇଡ୍ ସବୁ 1500। ବୋଥ ସାଇଡ୍ ସବୁ 1500 ଲେଖା ପଡବା। ଦେଖୁନ୍, ଏଇଟା ଗୋଟେ ଗ୍ରୀନ ହ୍ୱାଇଟ୍ ସାଙ୍ଗେ ବ୍ଲାକ୍ କମ୍ବିନେସନ। ଦେଖୁନ୍, କେତେ ବଢିଆ ଲାଗୁଛେ ଯେ। 42। ବହୁତ ସୁନ୍ଦର ଲାଗବା। 42 ସାଇଜ ନି କେଁ? ଏଇଟା ବି 1500 ଆସବା? 1500। 1500 ମାତ୍ର ପଡବା। ଏଇଟା ବି ଦେଖୁନ୍, ବହୁତ ବଢିଆ ହେଇଛେ। ନେକ୍ସଟ ଏଇଟା ଗୋଟେ ଦେଖୁନ୍, ଦେଖୁନ୍, ରେଡ୍ ସାଙ୍ଗେ ବ୍ଲାକ୍ ହ୍ୱାଇଟ୍ କମ୍ବିନେସନ। ଏଇଟା ତ ଆଉ ଛୋଟ ସାଇଜ, 40। 40 ସାଇଜ ନି କେଁ? ହଁ। 40 ସାଇଜ ର ବି ବୋଥ ସାଇଡ୍ ଅଛେ। ଇତାର ରେଟ୍ କେତେ ଆସବା? ଏଇଟା 1400। 1400 ମାତ୍ର ପଡବା। ଦେଖୁନ୍, ଛୋଟ ସାଇଜ ଅଛେ, ଏଥିଲାଗି ତାର ରେଟ୍ ଟିକେ କମ ପଡବା। ହଁ, ହଁ। ଦେଖୁନ୍, ଏଇଟା ଆସିଗଲା ଗ୍ରୀନ ସାଙ୍ଗେ, ବହୁତ ବଢିଆ ଲାଗବା ଦେଖୁନ୍ ଏଇ ଡିଜାଇନ। 42। 42 ସାଇଜ ରେ ଆସିଯାଉଛେ। ଆଉ ଇତାର ରେଟ୍? 1450। 1450 ପଡବା ଏଇଟା ଦେଖୁନ୍। ହଁ। ମାନେ ସାଇଜ ହିସାବେ ବି ଟିକେ ରେଟ୍ ଟା ରେଟ୍, ହଁ, ସାଇଜ ହିସାବରେ ବି ରେଟ୍ ଟା ରହୁଛେ। ସାଇଜ ହିସାବରେ ରେଟ୍ ବି ସେ ଦିଆଯାଉଛେ। ଦେଖୁନ୍, ହ୍ୱାଇଟ୍ ଅଶ୍ବିନୀ ରେ ଆପଣ ମାନଙ୍କୁ ବୋଥ ସାଇଡ୍ ମିଲି ଯାଉଛେ ନି କେଁ? ହଁ। 46 ସାଇଜ ହ୍ୱାଇଟ୍ ଅଶ୍ବିନୀ ଦେଖୁନ୍। ଦେଖୁନ୍, ବୋଥ ସାଇଡ୍। କେତେ ବଢିଆ ଲାଗବା ଦେଖୁନ୍, ହ୍ୱାଇଟ୍ ଅଶ୍ବିନୀ ବୋଥ ସାଇଡ୍ ମିଲିଯିବା। ଇଟା 1500 ଆସିଯିବା। ଇଟା 1600। 1600 ଆସବା ନି କେଁ? 1600, ହଁ। ତାର କପଡ଼ା କଷ୍ଟଲି ରହେସି ଇତାର, ତ ଇତାର ପ୍ରାଇସ୍ ଆପଣ ମାନଙ୍କୁ 1600 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗବା। ଇତାର ଗୁଟେ ରେଡ୍ କଲର ଦେଖେଇଥିଲା, ଏଇଟା ଦେଖୁନ୍ ବ୍ଲାକ୍ ରେ ଆସିଗଲା। ବ୍ଲାକ୍ ରେ, ହଁ। ଦେଖୁନ୍, କେତେ ବଢିଆ ସପ୍ଟା ଡିଜାଇନ ସାଙ୍ଗେ ବ୍ଲାକ୍ ରେ ଆସିଯାଉଛେ। କେତେ ସାଇଜ ଅଛେ ନାନୀ ଏଇଟା? ଏଇଟା ଆମର 46। 46 ସାଇଜ ଅଛି ନି କେଁ? ହଁ। 1500। 1500 ପଡବା। ଏଇଟା ବି ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ଗୋଟେ ଦେଖମା, ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ ଦେଖୁନ୍ ଏଇଟା। ବହୁତ ବଢିଆ ଲାଗବା। 44। 44 ସାଇଜ ରେ ଅଛେ। ଦେଖୁନ୍। ଆଉ ଇଟାର ରେଟ୍ କେତେ ଆସି ଯାଉଛେ? ଇଟା 1500। 1500 ଟଙ୍କା ମାତ୍ର ପଡବା ଏଇଟା ବି। ଦେଖୁନ୍, ବୋଥ ସାଇଡ ଅଛେ ଏଇଟା ବି। ରେଡ୍, ବ୍ଲାକ୍ ଆଉ ହ୍ୱାଇଟ୍ କମ୍ବିନେସନ ରେ ଆସି ଯାଉଛେ। ଦେଖୁନ୍, ଲହରୀ ସବଟା ଡିଜାଇନ ସାଙ୍ଗେ ପିଙ୍କ ରେ ରେଡ୍ କମ୍ବିନେସନ। ଦେଖୁନ୍, ବହୁତ ସୁନ୍ଦର ଲାଗବା ଡିଜାଇନ। 44। 44 ସାଇଜ ରେ ଅଛି, ନାଇଁ କି? 44, ହଁ, ହଁ। ଆଉ ପ୍ରାଇସ୍ ଏଟା? 1500। 1500 ମାତ୍ର ପଡବା। 1500। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ସିଙ୍ଗଲ ସିଙ୍ଗଲ ପିସ୍ ଅଛେ, ଯାକେ ବି ଅର୍ଡର କରବାର ହେବା ଜଲଦି ଜଲଦି ଅର୍ଡର କରୁନ୍। ବହୁତ ଜଲଦି ଏଇଟା ସବୁ ଷ୍ଟକ୍ ଆଉଟ୍ ହେଇଯାଉଛେ ଏବେ। ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର କଲର ଟେ ଆସିଛି। ବ୍ଲୁ ରେଡ୍ ହ୍ୱାଇଟ୍ ରେ କେତେ ସୁନ୍ଦର ସବଟା ଡିଜାଇନ ସାଙ୍ଗେ ଆସବା ଦେଖୁନ୍। 44 ସାଇଜ, ଡବଲ ଏକ୍ସଏଲ ରେ ଆସି ଯାଉଛେ। ବୋଥ ସାଇଡ କୁର୍ତ୍ତି। ଆଉ ଇଟାର ରେଟ୍ କେତେ ଆସବା ନାନୀ? ଏଇଟା ବି 1500। ଏଇଟା ବି ମାତ୍ର 1500। ତାପରେ ଏଇଟା ଡିଜାଇନ ବି ଦେଇଛେ ହାତରେ। ଏଣ୍ଡ ରେ ତାର ଡିଜାଇନ ଆସି ଯାଉଛେ, ନାଇଁ କି? ହଁ। ତାର ହାତେ ଦେଖୁନ୍, ଡିଜାଇନ କରାହେଇଛେ ବ୍ଲୁ କଲର କପଡ଼ା ସାଙ୍ଗେ ମ୍ୟାଚ୍ କରିକି। ଏଇଟା ଗୋଟେ ଦେଖୁନ୍, ସେ କରଲା ପତର ଡିଜାଇନ, ନାଇଁ କି? ହଁ। ଦେଖୁନ୍, ବ୍ଲାକ୍ କଲର ରେ ମେରୁନ୍ କଲର ର ସେଡୋ କାମ ସାଙ୍ଗେ କରଲା ପତର ଡିଜାଇନ ଏଟା, 42 ସାଇଜ ଏ। ହଁ, 1400। ଲାଗବା, 1400 ଟଙ୍କା ମାତ୍ର ପଡବା ଦେଖୁନ୍। ନେକ୍ସଟ ଏଟା ଗୋଟେ ଦେଖୁନ୍, ଦେଖୁନ୍। ବ୍ଲୁ ସାଙ୍ଗେ ହ୍ୱାଇଟ୍ ରେଡ୍ ସବଟା। ବହୁତ ବଢିଆ ଲାଗବା ଦେଖୁନ୍। ଏଟା କେତେ ସାଇଜ ଆସି ଯାଉଛେ? ଏଟା 42। 42 ଅଛେ। 1400। ମାତ୍ର 1400 ଟଙ୍କା ପଡବା ଦେଖୁନ୍, ବୋଥ ସାଇଡ କୁର୍ତ୍ତି। ଏବେ ଦେଖୁନ୍, ସମସ୍ତେ କହୁଥିଲେ ସବଟାରେ ଆନବାର ଲାଗି। ହଁ। ବୋଥ ସାଇଡ ସବଟାରେ ଦେଖୁନ୍। ଦେଖୁନ୍, ବୋଥ ସାଇଡ ଆପଣ ମାନଙ୍କୁ ସବଟା ଡିଜାଇନ ଆସି ଯାଉଛେ। କେତେ ବଢିଆ ଲାଗବା ଦେଖୁନ୍, ବହୁତ ସୁନ୍ଦର ଲାଗବା ଡିଜାଇନ। ଦେଖୁନ୍, ବିଚିତ୍ରାପୁରୀ ଡିଜାଇନ ହେଲା ବାଗିର ହେଇଛେ। ବୋଥ ସାଇଡ ରେ ଆସି ଯାଉଛେ। କେତେ ସାଇଜ ଅଛେ ନାନୀ ଏଟା? ଏଟା ଆମର 44। 44 ସାଇଜ, ଡବଲ ଏକ୍ସଏଲ। ହଁ। ଆଉ ଏଟାର ରେଟ୍ କେତେ ଆସବା? 1500। ମାତ୍ର 1500 ଟଙ୍କା ପଡବା। ଏଇଟା ବି ଦେଖୁନ୍, କେତେ ବଢିଆ ଡିଜାଇନ ସାଙ୍ଗେ ହେଇଛେ। ଅସ୍ପିନି ରେ ବହୁତ କଲର ଦେଖିଥିଲେ, ବ୍ଲାକ୍ ରେ ବୋଥ ସାଇଡ ନାଇଁ ଆସିଥାଇ। ଦେଖୁନ୍, ବ୍ଲାକ୍ ରେ ବୋଥ ସାଇଡ ଅସ୍ପିନି କେତେ ବଢିଆ ଅଛେ ଯେ। ରାମା ଗ୍ରୀନ, ବ୍ଲୁ, ସରି, ବ୍ଲାକ୍ ସବୁ ଏଥିରେ ଦିଆ ହେଇଛେ। ଏଇଟା ବି 44। 44 ସାଇଜ। ଆଉ ପ୍ରାଇସ୍ ଏଟା? 1500। ମାତ୍ର 1500 ପଡବା। ଏଇଟା ବି ଦେଖୁନ୍। ବିଚିତ୍ରାପୁରୀରେ ବି ବୋଥ ସାଇଡ ଦେଖି ଦଉନ୍। ବିଚିତ୍ରାପୁରୀର ବୋଥ ସାଇଡ। ବହୁତ ସୁନ୍ଦର ଲାଗବା ଦେଖୁନ୍, 44 ସାଇଜ ରେ ଅଛେ ଏଇଟା, ନାଇଁ କି? 44, 44। 44 ସାଇଜ ରେ ଅଛେ। ହଁ, ଏଇଟା କେତେ ଆସିବ? 1500। 1500, ହଁ। ମାତ୍ର 1500 ପଡବା ଦେଖୁନ୍ ଏଇଟା ବି। ଆଜି ପୁରା ବୋଥ ସାଇଡ ରେ ବହୁତ ବଢିଆ ବଢିଆଟା ଅନା ହେଇଛି, ଆପଣ ମାନେ ଲାଷ୍ଟ ତକ ଜୁଡି କରି ରହୁନ୍। ଆଗକେ ଆମେ ପାଟର ଦେଖୁନ୍, ଏଇଟା ଗୋଟେ ପୁରା ୟୁନିକ୍ ସେ ନବକୋଠି ଡିଜାଇନ ରେ ଆଇଛି। ନବକୋଠି, ସେ ଶଗଡ଼ ନଙ୍ଗଲ, ହାତୀ ସୱାରୀ ଡିଜାଇନ ରେ ଆସୁଛି ନି କାଇଁ? ହଁ, ହଁ। ଦେଖୁନ୍, ଦୁଇ ସାଇଡ ଆସିଯିବା। ସାଇଜ କେତେ ଆସିଯାଉଛି ଏଇଟା? ସାଇଜ 46। 46 ସାଇଜ ମାତ୍ର ଅଛେ। ପ୍ରାଇସ୍ କେତେ ଆସୁଛେ? 1500। ମାତ୍ର 1500 ଟଙ୍କା ପଡବା ଏଇଟା ବି ଦେଖୁନ୍। ଏଇଟା ଗୋଟେ ସପ୍ଟାରେ ଦେଖୁନ୍। ଦେଖୁନ୍, କେତେ କ୍ଲିୟର କାମ ସାଙ୍ଗେ ଏଇଟା ଆସୁଛେ ଦେଖୁନ୍, ବହୁତ ବଢିଆ ଲାଗବା ପୁରା। 46। 46 ସାଇଜ ରେ ଆସିଯାଉଛେ। ଆଉ ଇଟାର ରେଟ୍ କେତେ ଆସୁଛେ ନାନୀ? ଏଇଟା ବି 1550। 1550 ପଡବା। ଦେଖୁନ୍, କେତେ ବଢିଆ ଡିଜାଇନ ରେ ଅଛି ଯେ, ବହୁତ ସୁନ୍ଦର ଲାଗବା, ପୁରା ଫିନିସିଂ କାମ ସାଙ୍ଗେ ଆସବା। ଭଲ ହେ, ଶନି ଦଶା କଟି ଯାଏ। ତ ଏଇଟା ଗୋଟେ ଦେଖମା, ଦେଖୁନ୍, ବହୁତ ବଢିଆ ପୁରା ମାଛ ଡିଜାଇନ ରେ ରହିଛେ, ହଁ। ପାଟ ବାଗିର ତାର ଡିଜାଇନଟା ଅଛେ ନି କେଁ? ହଁ, ହଁ। ପାଟ ବାଗିର ଲାଗବା, ବହୁତ ବଢିଆ ସାଇନିଂ ରେ ଅଛେ। ଇଟାର ରେଟ୍ କେତେ ଆସିଯାଉଛେ? ଏଇଟା ବି 1500। ସାଇଜ ଇଟାର ନି କହେଲା? 44 ଅଛି। 44। 44, ମାତ୍ର 1500। ତାପରେ ଆମେ ଦେଖମା ପାଟର। ଏବେ ଦେଖୁନ୍, ଆମେ ଦେଖମା ପୁରା ଯେନ୍ ପାଟର କୁର୍ତ୍ତି କହେସନ୍, ବହୁତ ଜଣ ମେସେଜ କରୁଥିଲେ ପାଟ କୁର୍ତ୍ତି ଆନ ଭିଡିଓରେ ବୋଲି। ମୁଇଁ କେଭେ ବି ପାଟ କୁର୍ତ୍ତି ମୋର ଭିଡିଓରେ ନାଇଁ ଆନିଥାଇ, ଆଜି ଦେଖୁନ୍ ଫାର୍ଷ୍ଟ ଟାଇମ୍ ଆସୁଛେ। 46 ସାଇଜ ଟା ନି କେଁ? ହଁ। ଇଟାର ରେଟ୍ କେତେ ଆସିଯାଉଛେ? ଇଟା 1800। 1800 ଟଙ୍କା ପଡବା ଦେଖୁନ୍। ଆଉ ଇଟାର ବ୍ୟାକ୍ ସାଇଡ୍ ଆପଣ ମାନଙ୍କୁ ପ୍ଲେନ ରହିବା। ପ୍ଲେନ ଏନ୍ତା ବ୍ଲୁ କଲର ରେ ପାଟ କପଡ଼ା ରହିବା। ହଁ। ପାଟ କପଡ଼ା। ଏଟା ବି ପାଟ କପଡ଼ା ଆସବା, ପ୍ଲେନ ବ୍ଲୁ କଲର ରେ ଦେଖୁନ୍। ହଁ, ଦେଖୁନ୍। ଏଟା ଗୋଟେ ଦେଖୁନ୍, ବହୁତ ବଢିଆ ଲାଗବା ଏଟା ବି। ଟେରାକୋଟା ପାଟ ଶାଢ଼ୀ ବି ତାର ଡିଜାଇନ। ହାତରେ ବି ପାଟ କପଡ଼ା ଦେଇଛି ପୁରା। ହଁ, ହାତରେ ବି ପାଟ କପଡ଼ା। ଏଟା ବି 1800। 1800 ମାତ୍ର ପଡବା। ଏଟା ବି ଦେଖୁନ୍। ଏଟା ଗୋଟେ ଦେଖମା, ଦେଖୁନ୍, ପର୍ପଲ, ରାନୀ ପିଙ୍କ ପର୍ପଲ ସାଙ୍ଗେ ଆସିଯିବା, ବହୁତ ସୁନ୍ଦର ଲାଗବା ଗ୍ରୀନ କମ୍ବିନେସନ ରେ। ହାତଟା ବି ଚଉଡ଼ାରେ ଟିକେ ଦେଇଛେ। ହଁ, ହାତରେ ବି ଚଉଡ଼ା ପୁରା ହେଇକିରି। ଇଟାର ସାଇଜ କେତେ ଆସିଯାଉଛେ? ଏଟା 44। 44 ସାଇଜ, 1800। 1800। 1800। 44, 46 ରେ ଆଜି ଆସିଛେ, ହଁ। ନେକ୍ସଟ ଫେର ଅନା ହେବା, ଆପଣ ମାନେ କମେଣ୍ଟସ କରୁନ୍ କେନ୍ ଟାଇପ, କେନ୍ ସାଇଜ ଦରକାର ପାଟର। ଆଉ ଗୋଟେ କଥା ବି କହିବାର ଅଛି, ସମସ୍ତେ କହୁଛନ୍ କି ମ୍ୟାଡମ, ମାନେ ଆମେ ହ୍ୱାଟ୍ସଆପ ରେ ପଠାଲେ କିଛି ଆମକୁ ରିପ୍ଲାଏ ନାଇଁ ଦେବାର ବୋଲି, କାଇଁ କରି ଦୁକାନ ବି ଭିଡ ରହୁଛେ। ହଁ। ହେଥିଲାଗି ଜାଣା ବି ଦରକାର ଆପଣ ମତେ ଡାଇରେକ୍ଟ କଲ୍ କରିବେ। କଲ୍ କରିବେ ଆଜ୍ଞା। ହଁ, ହ୍ୱାଟ୍ସଆପ ରେ ପଠେଇ ଦଉନ୍ ସ୍କ୍ରିନଶଟ ଟା ଆଉ କଲ୍ ଟେ ସାଙ୍ଗେ ସାଙ୍ଗେ କରିଦେବେ। ହଁ। ଯେ ସେଟା ବେଟର ହେବା। ହଁ, ବେଟର ହେବା। ବେଟର ହେବା। ହଁ। କାଇଁ କରି ମୁଇଁ ରାତି ହେଲେ ଯାଇ ମାନେ ମେସେଜ ରିପ୍ଲାଏ ଦେଇ ପାରୁଛେ, ନାଇଁ କେଁ? ହେଥିର୍ ଲାଗି ବୋଲି। ହଁ, ଦୁକାନ ଭିଡ ରହୁଛେ, ପ୍ଲସ ଇଆଡେ ଘରକେ ଯାଇକି ବି ଘରର କାମ କରବାର ପଡୁଛେ। ହଁ, ହେଥିର୍ ଲାଗି ବୋଲି। ମେସେଜ ମାନେ ବେଲେ ମତେ ଡାଇରେକ୍ଟ କଲ୍ କରିବେ। କଲ୍ କରୁନ୍ ଯେ ରେସ୍ପନ୍ସ ମିଲିଯିବା। ହଁ। ତ ଏବେକା ଦେଖମା ଆମେ ଶାଢୀ ମାନେ, ନାଇଁ କେଁ? ହଁ। ଶାଢୀ ମାନେ ସବୁ ଦେଖମା। କେତେ ନୁ ଇଟା ଷ୍ଟାର୍ଟ ହେଇଯାଉଛେ? 500ରୁ। ଦେଖୁନ୍, ସମ୍ବଲପୁରୀ ଶାଢୀ, ଲମ୍ବା ଚଉଡ଼ା? ଲମ୍ବା ଚଉଡ଼ା ବଢିଆ ରହୁଛେ। ବଢିଆ ରହେବା, ପୁରା 12 ହାତ ରହେବା, ନାଇଁ କେଁ? 12 ହାତ ରହେବା। ଦେଖୁନ୍, ପୁରା 12 ହାତ ଏଟାର ରହେବା। ବହୁତ କଲର ପାଇପାରବେ। ହଁ, ଇଟା 500ର ଭେରାଇଟି। 500ର, ହଁ। ତାର କଲର ମାନେ ଦେଖିଦେମା, ଦେଖୁନ୍ ଇଟା। ଦେଖୁନ୍। ଦେଖୁନ୍, ଇଟା ଆସିଯାଉଛେ ତାର କଲର ମାନେ ସବୁ। ମାତ୍ର 500 ଟଙ୍କା ଲେଖା ପଡବା। ଯେନ୍ଟା ବି ନେବେ 500। ୟେଲୋ ମେରୁନ୍। ହଁ। ଦେଖୁନ୍, ପର୍ପଲ ସାଙ୍ଗେ ଆସିଯାଉଛେ ଏଇଟା, ବ୍ଲୁ ସାଙ୍ଗେ ଆସିଯାଉଛେ, ଗ୍ରୀନ ରେ ବି ଆସିଯାଉଛେ। ଆଉ ଏଥିରେ ଗୁଟେ ଗୁଟେ ଦେଖୁନ୍ ଏମ୍ବ୍ରଏଡରୀ କାମ ବି ଆସିଯାଉଛେ, ନାଇଁ କେଁ? ହଁ, କାମ ବି ଅଛି, ଅଲଗା ଅଲଗା ଅଛି ସବୁଥିରେ। ଯେନ୍ଟା ବି ନେବେ ମାତ୍ର 500 ଟଙ୍କା ପଡବା, ହଁ। ତାପରେ ଦେଖମା ଆମର ଝରଣା ଶାଢୀ। ଝରଣା ଶାଢୀ ଦେଖୁନ୍। ଦେଖୁନ୍। ଏଥିରେ ବି ଆପଣ ମାନଙ୍କୁ ଧଡ଼ି, ତାର ଆଞ୍ଚଲ ସବୁ ମିଲିଯିବା। ଇତାର ରେଟ୍ କେତେ ଆସିଯାଉଛେ? ଇଟା 700। 700 ଟଙ୍କା ମାତ୍ର ପଡବା। ଦେଖୁନ୍, ଝରଣା। ଇତାର ବି ବହୁତ କିଛି କଲର ଦେଇ ପାରମା। ଦେଖୁନ୍, ତାର କଲର ମାନେ ଇତାର ଦୁଇ ପ୍ରକାର ଡିଜାଇନ ଆଉଛେ, ଗୁଟେ ସପ୍ଟାରେ ଆଉଛେ, ଗୁଟେ ଚଉଡ଼ା ବର୍ଡରରେ ଆସୁଛେ। ହଁ, ନାଇଁ କେଁ? ହଁ। ଇଟା ଯେନ୍ତା ଚଉଡ଼ା ବର୍ଡରରେ ଆସବା। ଚଉଡ଼ା ବର୍ଡରରେ ଆସିଯାଉଛେ, ପର୍ପଲ କଲର ଆସବା, ଦେଖୁନ୍, ବ୍ଲୁ କଲର ଆସବା, ସବୁ କଲର। ଏଇଟା ବି ଗୁଟେ କଲର ଦେଖୁନ୍। ଦେଖୁନ୍, ଏଇଟା ଧଡ଼ି ସପ୍ଟାର। ହଁ। ଏଇଟା ଗ୍ରେ କଲରରେ ଆସବା, ଦେଖୁନ୍। ଏଇଟା ସବୁ 700 ଆସିଯାଉଛି, ନାଇଁ କି? 700, ହଁ। ଗ୍ରୀନ ରେ ବି ଆସିଯିବା, ଦେଖୁନ୍। ତାପରେ ଆଉ ଗୁଟେ ନୂଆ ଜିନିଷଟେ ଦେଖମା। ହଁ। ଚଉଡ଼ା ବର୍ଡର 1500ରେ। ଚଉଡ଼ା ବର୍ଡର। ହଁ। ୱାଓ, ଷ୍ଟାଣ୍ଡାର୍ଡ ବର୍ଡର ଶାଢୀ, ନାଇଁ କେଁ? ହଁ। ଦେଖୁନ୍, ଚଉଡ଼ା ବର୍ଡର ଶାଢୀ ମାତ୍ର 1500। ଦେଖୁନ୍। ଦେଖୁନ୍। ବ୍ଲାଉଜ ପିସ୍ ନା ଆସି। ହଁ, ବ୍ଲାଉଜ ପିସ୍ ଏଥିରେ ନାଇଁ ରହେ, ମାତ୍ର 1500 ଟଙ୍କା ପଡବା। ଆଉ ଆଞ୍ଚଲ ସାଇଡ କେନ୍ତା ରହେବା? ସେମ୍ ଏନ୍ତା ହିଁ ରହେବା। ନାଇଁ, ମୁଇଁ ଦେଖେଇ ଦଉଛି। ଦେଖୁନ୍, ଆଞ୍ଚଲଟା ଦେଖିଦେମା। ଆଞ୍ଚଲରେ ବି ହେଭି କାମ ରହିଛି, ଚଉଡ଼ାରେ। ଆଞ୍ଚଲରେ ବି ପୁରା ଚଉଡ଼ା ବର୍ଡର ହେଇକରି ଆସିଯାଉଛି, ନାଇଁ କେଁ? ହଁ। ଏଇଟା ମାତ୍ର 1500 ଆସିଯାଉଛି। 1500, ହଁ। ଦେଖୁନ୍, ଚଉଡ଼ା ବର୍ଡର ଶାଢୀ, ଷ୍ଟାଣ୍ଡାର୍ଡ ବର୍ଡର ଯେନ୍ଟା କହେସନ୍, ଆପଣ ମାନଙ୍କୁ ମାତ୍ର 1500 ଟଙ୍କାରେ ଇନ ମିଲବା। ସେଟା ଫିର ପାଟ ବର୍ଡର, ମାଛ ବର୍ଡରରେ, ନାଇଁ କେଁ? ହଁ, ଦେଖୁନ୍, ଏଇଟା ବି ଗୁଟେ କଲର ଆସବା। କଲର ତାର ଦେଖୁନ୍, ଗ୍ରୀନ କଲର ଆସିଯାଉଛେ, ବ୍ଲୁ କଲରରେ ଆସିଯିବା, ଦେଖୁନ୍। ଦେଖୁନ୍। ଦେଖୁନ୍, ବ୍ଲୁ କଲରରେ ଏଇଟା। ବ୍ଲୁଟା ଟିକେ କମ ଚଉଡ଼ା ରହେବା। ଏଇଟା ସେ ଡବଲ ବର୍ଡର ଟାଇପରେ ହେଲା। ଡବଲ ବର୍ଡର ଟାଇପର, ହଁ। ରାମା ଗ୍ରୀନ। ଦେଖୁନ୍, ରାମା ଗ୍ରୀନରେ କେତେ ବଢିଆ ବର୍ଡର ଦିଆହେଇଛେ ଯେ, ଦେଖୁନ୍, ବହୁତ ବଢିଆ ଲାଗବା। ଇ ସବୁ ଏଇଟା 1500 ଆସୁଛେ, ନାଇଁ କେଁ? 1500, ହଁ। ଦେଖୁନ୍, ଏଇଟା ବି ଗୁଟେ ମାତ୍ର 1500 ଟଙ୍କା ପଡବା, ଯେନ୍ଟା ବି ନେବେ। ଏଇଟା ଦେଖୁନ୍, ଚଉଡ଼ା ବର୍ଡର ଶାଢୀ 1500ରେ ଆପଣ ମାନଙ୍କୁ ମିଲିଯିବା। ତ ଏଇଟା ଦେଖୁନ୍, ଥାନ ଶାଢୀ ଆସିଗଲା, ବହୁତ ବଢିଆ ଲାଗବା। ଇତାର ରେଟ୍ କେତେ ଆସିଯାଉଛେ ନାନୀ? 1700। 1700 ଆସବା, ନାଇଁ କେଁ? ଏଇଟା ଦେଖୁନ୍, ବ୍ଲାକ୍ ରେ ହ୍ୱାଇଟ ରେ ଆସିଯାଉଛେ, ମଝିରେ ତାର ସପ୍ଟା ଡିଜାଇନ। ଯେନ୍ଟା ବି ନେବେ ଏଇଟା 1700 ପଡବା। ତାର କଲର ଅପସନ ମାନେ ଆମେ ଦେଖେଇ ଦଉଛୁଁ, ଦେଖୁନ୍ କେତେଟେ। ଏଇଟା ଦେଖୁନ୍, ବ୍ଲୁ, ୟେଲୋ ଆଉ ରେଡ୍ କମ୍ବିନେସନ ରେ ବି ଆସିଯାଉଛେ। ଦେଖୁନ୍, ଯେନ୍ଟା ବି ନେବେ 1700 ଏଇଟା, ନାଇଁ କେଁ? 1700, ହଁ। ଏଇଟା ଗୋଟେ ନୂଆ କଲର ଆସିଛେ, ଦେଖୁନ୍। ହଁ, ଏଇଟା ନୂଆ କଲର, ଦେଖୁନ୍। ମଠା କଲର। ମଠା କଲର ଦିଆଯାଉଛି ତାର ମଝି ଜାଗାରେ, ଦେଖୁନ୍। ଏଇଟା ବି 1700। 1700। ଆପଣ ମାନେ ସ୍କ୍ରିନଶଟ ମାରିକରି ଯଦି ପଠାବେ, ତାର ଫୁଲ ଫଟୋ ନାନୀ ଦେଇଦେବେ। ଦେଖୁନ୍, ଏଇଟା ଆସିଗଲା ଆଉ ଗୋଟେ ଡିଜାଇନ ରେ ଆସବା। ଏଇଟା ପୂଜା ପାଠ ଲାଗି ତ ବହୁତ ବଢିଆ କଲର ଅଛି, ନାଇଁ କେଁ? ହଁ। ଦେଖୁନ୍, ପୂଜା ପାଠ ଲାଗି ମଠା ସାଙ୍ଗେ ଏଇଟା ଆସିଯାଉଛେ। ରେଡ୍ କମ୍ବିନେସନ, ବହୁତ ବଢିଆ କଲର ଅଛି। ଏଟାର ରେଟ୍ କେତେ ଆସବା? ଏଇଟା 1800। 1800 ଆସବା। ଦେଖୁନ୍, ଏଇଟା ସେ କମ୍ପ୍ୟୁଟର ଡିଜାଇନ ଶାଢୀ କହେସନ୍, ନାଇଁ କେଁ? ହଁ। ଦେଖୁନ୍, ଏଇଟା ବି, ଏଟାର ରେଟ୍? 1800। 1800। ଏଇଟା ବି ମାତ୍ର 1800 ପଡବା। ତାର କଲର ଅପସନ ଦେଖିଦେମା। ୟେଲୋ ସାଙ୍ଗେ ଦେଖୁନ୍, ଏଇଟା ରେଡ୍ କମ୍ବିନେସନ ରେ ବି ଆସିଯାଉଛେ। ଏଇଟା ବି ମାତ୍ର 1800 ପଡବା। ଆଉ ହଳଦୀ ଲାଗି ତ ଏଇଟା ପୁରା ବହୁତ ବେଷ୍ଟ। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ଏଟାର ରେଟ୍ ବି 1800? 1800। 1800 ଆସବା। ଦେଖୁନ୍, ଯେନ୍ଟା ନେବେ ବହୁତ ବଢିଆ ଲାଗବା। ଆପଣ ମାନେ ସ୍କ୍ରିନଶଟ ମାରିକରି ପଠାବେ ବେଲେ ତାର ଫୁଲ ଫଟୋ ମିଲିଯିବା। ଦେଖୁନ୍, ଏଇଟା ଏଇଟା ମାଣବସାରେ ଯେନ୍ଟା ମାଗସନ୍। ହଁ, ମାଣବସାରେ ଯେନ୍ ମାଗସନ୍ ସେ କଲର ରେ ଆସୁଛେ, ହ୍ୱାଇଟ ସାଙ୍ଗେ ରେଡ୍, ନି କେଁ? ହଁ। 1800 ଆସବା ଏଇଟା ବି। 1800, ହଁ। ତାପରେ ଆମେ ଦେଖମା ଆଉ ଟିକେ ରେଟ୍ ର। ତାରନୁ ଟିକେ ରେଞ୍ଜ ର, ନି କେଁ? ଟିକେ ରେଞ୍ଜ ର, ହଁ। ଦେଖୁନ୍, ତାରନୁ ଟିକେ ରେଞ୍ଜ ର ଦେଖମା, ଏଇଟା ହାଫ ହାଫ ଡିଜାଇନ ରେ ଆସି ଯାଉଛେ। 2600। ରେଡ୍ ସାଙ୍ଗେ, ହଁ, 2600 ଆସବା ରେଡ୍ ସାଙ୍ଗେ। ଦେଖୁନ୍, ଏଇଟା ତାର ଆଁଚଲ ଆସି ଯାଉଛେ, ବ୍ଲାକ୍ ଆଁଚଲ ସାଙ୍ଗେ ବହୁତ ବଢିଆ ଲାଗବା। 2600 ମାତ୍ର ପଡବା ଏଇଟା। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ପୁରା ରେଡ୍ କଲର ରେ ଆସି ଯାଉଛେ। ପୁରା ରେଡ୍, ପୁରା ରେଡ୍। ତାର ଆଁଚଲ ବି ରେଡ୍। ହଁ। ଏଇଟା ରେଟ୍ କେତେ ଆସବା? 2600। ଏଇଟା ବି ମାତ୍ର 2600 ପଡବା। ଦେଖୁନ୍, ଇଟା ରେଡ୍ ସାଙ୍ଗେ ଗ୍ରୀନ ବର୍ଡର ଦେଖୁନ୍, ବହୁତ ବଢ଼ିଆ ଲାଗବା। ରେଡ୍ ସାଙ୍ଗେ ଗ୍ରୀନ ବର୍ଡର ଦେଖୁନ୍, ବହୁତ ସୁନ୍ଦର ଲାଗବା। ଇଟା ରେଟ୍? 2600। 2600 ମାତ୍ର ପଡ଼ବା। ଏଟା ଗୁଟେ ଦେଖୁନ୍। ୱାଓ, ମାନେ ଲାଇଟ୍ କଲର ସାଙ୍ଗେ ଟି ବ୍ଲୁ କମ୍ବିନେସନ। ହଁ। ବହୁତ ସୁନ୍ଦର ଲାଗବା ଦେଖୁନ୍। ସପ୍ଟାର ଡିଜାଇନ ହେଲା ବାଗି ବି ହେଇଛେ। ଇଟା ବି 2600? 2600। 2600 ମାତ୍ର ପଡ଼ବା ଦେଖୁନ୍। ମାନେ ଇଟା ହାଫ ହାଫ ରେ ଦେଖୁନ୍। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଆପଣ ମାନେ ନେଇ ପାରବେ। ହାଫ ହାଫ ରେ। ହାଫ ହାଫ ଡିଜାଇନ ଦେଖୁନ୍, ରେଡ୍ ସାଙ୍ଗେ ଆଉ ତଲାଡ଼େ ହ୍ୱାଇଟ ର ଡିଜାଇନ ଆସିଯାଉଛେ। ହଁ। ଇଟା ବି 2600? 2600। 2600 ମାତ୍ର ପଡ଼ବା ଇଟା ବି ଦେଖୁନ୍। ଇଟା ହାଫ ହାଫ ରେ। ଦେଖୁନ୍, ସୁମତି କଲର ସାଙ୍ଗେ ରେଡ୍ କମ୍ବିନେସନ। ଡିଜାଇନଟା ସେମ୍ ଆସବା, ଆଉ କଲରଟା ତାର ହାଫ ହାଫ ଆସିଯାଉଛେ। 2800। 2800 ପଡ଼ବା ଏଇଟା ଦେଖୁନ୍। ଆଉ ଇ ଶାଢ଼ୀ ଆମେ ଯେନ୍ ଯେନ୍ଟା ବି ନାଇଁ ଖୁଲବାର୍, ତାର ସ୍କ୍ରିନଶଟ ମାରି କରି ପଠାଲେ ଫୁଲ ଫଟୋ ତାର ଫଟୋ ଦେଇ ପାରବେ, ହଁ। ଇଟା ବି ହାଫ ହାଫ ଦେଖୁନ୍। ଆଉ ଇଟା ଡିପ୍ କଫି କଲର ହେ ନି କେଁ? ଇଟା ବ୍ଲାକ୍ କଫି ତ ନୁହେଁ, ବ୍ଲାକ୍ ହି ହେ। ବ୍ଲାକ୍ କଫି ସେ ଟାଇପ ରେ ମିକ୍ସ ହେଇଛେ। ହଁ, ମିକ୍ସ ହେଇଛେ। ଦେଖୁନ୍, ଇଟା ତାର ଆଞ୍ଚଲ ଆସିଯାଉଛେ। ଆଉ ବଡି ଡିଜାଇନ ଦେଖିଦଉନ୍, ଏନ୍ତା ଆସବା। ଇଟା ରେଟ୍ କେତେ ଆସିବା? 2500। 2500 ଟଙ୍କା ମାତ୍ର ପଡ଼ବା ଏଇଟା ଦେଖୁନ୍। ବହୁତ ସୁନ୍ଦର ରହେବା ଦେଖୁନ୍। ଏଇଟା ଗୁଟେ ଆସିଗଲା ବଟଲ ଗ୍ରୀନ ସାଙ୍ଗେ ମଠା କଲର ରେ ଦେଖୁନ୍। ଇଟା ରେଟ୍? 2600। 2600 ମାତ୍ର ପଡ଼ବା। ୟେଲୋ ରେ ରେଡ୍ ଦେଖମା ଦେଖୁନ୍, ୟେଲୋ ସାଙ୍ଗେ ରେଡ୍ କମ୍ବିନେସନ ବହୁତ ବଢ଼ିଆ ରହେବା। ଇଟା କେତେ ପଡ଼ବା? ଇଟା ବି 2600। 2600 ମାତ୍ର ପଡ଼ବା। ଦେଖୁନ୍, ଇଟା ବି ଗୁଟେ କେତେ ବଢ଼ିଆ ଲାଗୁଛେ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ରହେବା। ତାର ଆଞ୍ଚଲଟା ବି ଦେଖିଦେମା। ଦେଖୁନ୍, ଫୁଲ ଫୁଲ ସାଙ୍ଗେ ସପ୍ଟା ଡିଜାଇନ ର ଆଞ୍ଚଲ ବି ଆସିଯାଉଛେ। ହଁ। ପ୍ରାଇସ୍ କେତେ ଆସବା ନାନୀ? 2600। ମାତ୍ର 2600 ପଡ଼ବା। ଏଇଟା ବି ଦେଖୁନ୍, ବହୁତ ବଢ଼ିଆ ରହେବା ତାର। ଇଟା ଦେଖୁନ୍। ଇଟା ବର୍ଡର ମଝିରେ ସପ୍ଟା ଆସିଯାଉଛେ ନି କେଁ? ହଁ, ହଁ। ମେରୁନ୍ ଆଞ୍ଚଲ ଆସିଯିବା ଦେଖୁନ୍। ଆଉ ବର୍ଡର ମଝିରେ ଆପଣ ମାନଙ୍କୁ ସପ୍ଟା ଡିଜାଇନ, କଲର କମ୍ବିନେସନ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ଷ୍ଟାଣ୍ଡାର୍ଡ କଲର ବାଗିର ଲାଗବା। ରେଟ୍ କେତେ ଆସିଯାଉଛେ? ଇଟା 2800। 2800 ମାତ୍ର ପଡ଼ବା ଦେଖୁନ୍। ଇଟା ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନ ରେ ଆଇଛେ, ଆଉ ତାର ଯେନ୍ ଚକ୍ରଟା ବି ଅଛେ, ପାଟ ପ୍ୟାଟର୍ନ ର। ପାଟ ପ୍ୟାଟର୍ନ ରେ ଦିଆ ହେଇଛେ ଦେଖୁନ୍। ଦେଇଛେ। ବହୁତ ସୁନ୍ଦର। ଇଟା 3000। 3000 ଟଙ୍କା ମାତ୍ର ପଡ଼ବା ଏଇଟା ବି। ତାର ଆଞ୍ଚଲଟା ଦେଖିଦେମା ଦେଖୁନ୍। ଇତାର ଆଞ୍ଚଲ ଆପଣ ମାନଙ୍କୁ ରେଡ୍ କଲର ରେ ମିଲି ଯାଉଛେ ନି କେଁ? ଇତାର ରେଟ୍ 3000 କହିଲେ। 3000। 3000 ଟଙ୍କା ମାତ୍ର ପଡ଼ବା ଏଇଟା। ତାପରେ ଆମେ ଥାନ ଶାଢ଼ୀ ଟିକେ ଦେଖମା। ହଁ, ପେପର ଡିଜାଇନ ଯେନ୍ଟା। ପେପର ଡିଜାଇନ, ହଁ। ହଁ। ଦେଖୁନ୍, ବହୁତ ବଢ଼ିଆ ଲାଗବା। ଦେଖୁନ୍, ଟେରାକୋଟା ଡିଜାଇନ ସାଙ୍ଗେ ଆସୁଛେ। କଲର ଦେଖୁନ୍ କେତେ ବଢ଼ିଆ ଅଛେ ଯେ ପୁରା ଚଟ କରବା। ଆଉ ତାର ଆଞ୍ଚଲ ଟିକେ ଖୁଲି କରି ଦେଖେଇଦେମା ନାନୀ। ଦେଖୁନ୍, ତାର ଆଞ୍ଚଲଟା ଆମେ ଟିକେ ଦେଖେଇ ଦଉଛୁଁ ଆପଣ ମାନଙ୍କୁ। ଦେଖୁନ୍, ଇଟା ଆସିଯାଉଛେ ତାର ଆଞ୍ଚଲ, ଦେଖୁନ୍, ବ୍ଲାକ୍ କଲର ଆଞ୍ଚଲ, ବହୁତ ବଢ଼ିଆ ଲାଗବା। ଇତାର ରେଟ୍ କେତେ ଆସିଯାଉଛେ? 3500। 3500 ପଡ଼ବା। ଆଉ ଏଥିରେ ବ୍ଲାଉଜ ପିସ୍ ବି ରହୁଛେ ନି କେଁ? ରହେବା। ବ୍ଲାଉଜ ପିସ୍ ବି ଏଥିରେ ରହୁଛେ। ଦେଖୁନ୍, ଏନ୍ତା ଆସବା ଏଇଟା, ବହୁତ ବଢ଼ିଆ ଲାଗବା ଦେଖୁନ୍। ଆଉ ଇ କାମ ମାନେ ଦେଖୁନ୍ କେତେ କ୍ଲିୟର କ୍ଲିୟର କାମ ରେ ଆସୁଛେ ଯେ। ଦେଖୁନ୍। ଏଇଟା ଗୁଟେ ରେଡ୍ ରେ ବ୍ଲାକ୍ ଦେଖମା, ଦେଖୁନ୍ କେତେ ବଢ଼ିଆ ଲାଗବା ଏଇଟା ବି। ଦେଖୁନ୍। ଦେଖୁନ୍। ଇତାର ରେଟ୍ କେତେ ଆସବା? ଇଟା ବି 3500। 3500 ଆସବା ଏଇଟା ବି। ଇତାର ଆଞ୍ଚଲ ଦେଖିଦେମା, ଦେଖୁନ୍, ଇତାର ଆଞ୍ଚଲ ବି ବ୍ଲାକ୍ କଲର ରେ ଆସିଯାଉଛେ। 3500 ନି କେଁ? ହଁ, 3500। ଏଇଟା ଗୁଟେ ହାଫ ହାଫ ଡିଜାଇନ ରେ ଦେଖୁନ୍। ହାଫ ହାଫ ଡିଜାଇନ ଦେଖୁନ୍, ବ୍ଲୁ ସାଙ୍ଗେ ଗ୍ରେ କମ୍ବିନେସନ, ଆଉ ରେଡ୍ ର ବର୍ଡର ଆଉ ଆଞ୍ଚଲ ଆସିଯିବା। ବହୁତ ବଢ଼ିଆ ଲାଗବା ଦେଖୁନ୍, ଏନ୍ତା କିଛି ଦିଶବା ଶାଢ଼ୀଟା ଆପଣ ମାନଙ୍କୁ, ବହୁତ ସୁନ୍ଦର ଲାଗବା। ଇତାର ରେଟ୍ କେତେ ଆସବା? 3500। ଏଇଟା ବି ମାତ୍ର 3500 ପଡ଼ବା ଦେଖୁନ୍। ତାର ଆଞ୍ଚଲ ଦେଖିଦେବା ଦେଖୁନ୍, ଏଇଟା ଆସିଯାଉଛେ ତାର ଆଞ୍ଚଲ। ହଁ। ଏଇଟା ଟେରାକୋଟା ଡିଜାଇନ ରେ ଦେଖୁନ୍। ହଁ, ପୁରା ବଡି ରେ ଦେଖୁନ୍ ଆପଣ ମାନଙ୍କୁ ଟେରାକୋଟା ଡିଜାଇନ ମିଲବା। କଫି ସାଙ୍ଗେ ଏଇଟା ରେଡ୍ କମ୍ବିନେସନ ନି କେଁ? ଡିପ୍ କଫି ରେ ରେଡ୍ କମ୍ବିନେସନ ଦେଖୁନ୍, ବହୁତ ବଢ଼ିଆ ଲାଗବା ଡିଜାଇନ ଟା ତାର। ଆଉ ଇତାର ଆଞ୍ଚଲ ରେଡ୍। ଇତାର ଆଞ୍ଚଲଟା ବହୁତ ସୁନ୍ଦର ଦେଇଛେ, ସ୍ୱସ୍ତିକ ରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆଞ୍ଚଲଟା, ବହୁତ ସୁନ୍ଦର ଲାଗୁଛେ ପୁରା। ଇତାର ପ୍ରାଇସ୍? 3500। 3500 ପଡ଼ବା। ଆଜି ଯାହା ଥାନ ଶାଢ଼ୀ ଦେଖାଲୁ ନା ଦେଖୁନ୍, ମାତ୍ର 3500 ରେ ଆପଣ ମାନଙ୍କୁ ବହୁତ ଗର୍ଜିୟସ୍ ଗର୍ଜିୟସ୍ ଟା ମିଲବା। ଦେଖୁନ୍, ଏଇଟା ଗୁଟେ ମେରୁନ୍ ସାଙ୍ଗେ ବ୍ଲାକ୍ କମ୍ବିନେସନ, ବହୁତ ସୁନ୍ଦର ଲାଗବା। ଦେଖୁନ୍, ପୁରା ଡିଜାଇନ ଟା ଆପଣ ମାନଙ୍କୁ ଟେରାକୋଟା ରେ ମିଲବା। ଟେରାକୋଟା ଡିଜାଇନ ଟା ଥାନ ଶାଢ଼ୀ ରେ ବହୁତ ଡିମାଣ୍ଡ ଥିସି ନି? ବହୁତ ଡିମାଣ୍ଡ, ହଁ। ଦେଖୁନ୍। ଦେଖୁନ୍, ତାର ଆଞ୍ଚଲ ଆପଣ ମାନଙ୍କୁ ବ୍ଲାକ୍ କଲର, ଏନ୍ତା ମାଛ ମାଛ ଡିଜାଇନ ହେଲା ବାଗିର ମିଲି ଯାଉଛେ। ହଁ। ଏଇଟା 3800। 3800। ହଁ। 3800 ଟଙ୍କା ମାତ୍ର ପଡ଼ବା ଏଇଟା ଦେଖୁନ୍। ହଁ। କେତେ ବଢ଼ିଆ ଲାଗୁଛେ ଡିଜାଇନ ଟା ତାର। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବ୍ଲାକ୍ ସାଙ୍ଗେ ଗ୍ରେ ଆଉ ରେଡ୍ କମ୍ବିନେସନ, ଏଟା ବି ଟେରାକୋଟା ଡିଜାଇନ ଅଛେ। ହଁ। ଆଜି ଖାଲି ଥାନ ରେ ଟେରାକୋଟା ଡିଜାଇନ ହିଁ ଟେରାକୋଟା ହିଁ ଦେଖାମା, ହଁ। ଦେଖୁନ୍, ସ୍ପେଶାଲ ଟେରାକୋଟା ଡିଜାଇନ ରେ ଆଜି ଥାନ ଶାଢ଼ୀ ସବୁ ଦେଖା ହଉଛେ। ଇତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ବହୁତ ସୁନ୍ଦର ଲାଗବା। ଇତାର ରେଟ୍ କେତେ ଆସି ଯାଉଛେ? ଇଟା 3600। ଇଟା ମାତ୍ର 3600 ଟଙ୍କା ପଡ଼ବା। ଦେଖୁନ୍, ବହୁତ ସୁନ୍ଦର ଲାଗବା। ଟେରାକୋଟାରେ ହିଁ ଦେଖାବାର ଲାଗି ଫାର୍ଷ୍ଟ ଭିଡିଓରେ ଆସିଥିଲା ଫୋନ। ହଁ। ଟେରାକୋଟାରେ ଥାନ ଡିଜାଇନ କହିକିରି। ଦେଖୁନ୍, ତ ସେ ଟାଇପ ରେ ଆଜି ଟେରାକୋଟାରେ ଥାନ ଡିଜାଇନ ସବୁ ଦେଖା ହଉଛେ। ଦେଖୁନ୍, ଏଟା ମଷ୍ଟାର୍ଡ ୟେଲୋ ସାଙ୍ଗେ ମେରୁନ କମ୍ବିନେସନ। ତାର ଆଞ୍ଚଲଟା ପହଲା ଦେଖିଦେମା। ଦେଖୁନ୍, ମେରୁନ ଆଞ୍ଚଲ ଆସି ଯାଉଛେ, ଆଉ ତାର ଫୁଲ ବଡି ଦେଖିଦେମା, ଫୁଲ ବଡିଟା ଏନ୍ତା। ଲାଷ୍ଟ ଦେଖମା ହାଫ ହାଫ ରେ ଥାନ ଡିଜାଇନ। ଦେଖୁନ୍, ଲାଷ୍ଟ ଇଟା ହାଫ ହାଫ ରେ ଥାନ ଡିଜାଇନ ଦେଖାହେବା। କେତେ ବଢ଼ିଆ ଲାଗୁଛେ ଦେଖୁନ୍। ପ୍ଲେନ ବର୍ଡର ହେଲେ ବି ଇନୁ ସପ୍ଟାର କାମ ଆସୁଛେ ନି କେଁ? ହଁ। ଦେଖୁନ୍, ମେରୁନ ସାଙ୍ଗେ ଆସି ଯାଉଛେ ଗ୍ରେ, ମାନେ ଲାଇଟ କମ୍ବିନେସନ, ବହୁତ ବଢ଼ିଆ ଲାଗବା। ତାର ଆଞ୍ଚଲ ବ୍ଲାକ୍ ଆସୁଛେ ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ ଏନ୍ତା ଆସିଯିବା। ହଁ। ଇତାର ପ୍ରାଇସ୍ କେତେ? 3800। 3800 ଟଙ୍କା ମାତ୍ର ପଡ଼ବା। ଏଟା ବି ଦେଖୁନ୍, ବହୁତ ବଢ଼ିଆ ଲାଗବା। ନୂଆ ଡିଜାଇନ ରେ ଆସିଛି। ନବକୋଠିରେ ଆପଣ ମାନଙ୍କୁ ମିଲବା। ଏଟା କମ ରେଞ୍ଜ ରେ ନବକୋଠି ଶାଢ଼ୀ ନି କେଁ? ହଁ। ଆଗ 6000 7000 ଦେଲେ ଯାକ ନବକୋଠି ମିଲୁଥିଲା। ଇଏ ଦେଖୁନ୍, ପୁରା ଏଫୋର୍ଡେବଲ ପ୍ରାଇସ୍ ରେ ଆପଣ ମାନଙ୍କୁ ନବକୋଠି ମିଲବା। ଇତାର ଆଞ୍ଚଲ ଟିକେ ଦେଖିଦେମା ନାନୀ। ଦେଖୁନ୍, ପୁରା ଡିଜାଇନଟା ଏନ୍ତା ବଡିର ମିଲବା। ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଆଞ୍ଚଲଟା ବି। ଆଉ ଇତାର ପ୍ରାଇସ୍ କେତେ ଆସୁଛେ? 3500। 3500 ଟଙ୍କା ପଡ଼ବା। କଲର ଅପସନ ମାନେ ବି ଇତାର ବହୁତ ଅଛେ ନି କେଁ? ହଁ, କଲର ଅପସନ ବହୁତ ଅଛେ। କଲର ଅପସନ ମାନେ ମିଲବା। ଇଟା ତାର ଦେଖୁନ୍, ଗୁଟେ ବ୍ଲୁ କଲର ଆସି ଯାଉଛେ। ଦେଖୁନ୍, ଇଟା ତାର ଆଉ ଗୁଟେ ସେମ୍ ଡିଜାଇନ ହେ, କଲର ଖାଲି ଅଲଗା ହେ ନି କେଁ? କଲର ଅଲଗା। ଇଟା ବ୍ଲୁ କଲର ରେ ଆସି ଯାଉଛେ। ଦେଖୁନ୍, ଇଟା ବି 3500 ଆସବା। 3500। ଇତାର ଆଞ୍ଚଲଟା ଅଲଗା ଅଛେ ଦେଖୁନ୍। ହଁ, ସବୁଥିରେ ଆଞ୍ଚଲ ଅଲଗା ଅଲଗା ଦେଇଛେ। ଆଞ୍ଚଲଟା ଅଲଗା ଅଲଗା ରହେବା। ଡିଜାଇନ ବଡି ସେମ୍ ହେଲେ ବି ଆଞ୍ଚଲ ଅଲଗା ରହୁଛେ, ପ୍ରାଇସ୍ ଟା ସେମ୍ ରହୁଛେ ନି କେଁ? ସେମ୍ ରହୁଛେ, ହଁ। ପ୍ରାଇସ୍ ଟା ସେମ୍ ରହେବା ଦେଖୁନ୍। ତ ଇଟା ଦେଖୁନ୍, ଯେନ୍ଟା ଆମର ଥମ୍ବନେଲ ରେ ଧରା ହେଇଥିଲା ଶାଢ଼ୀ ଏ, ମେରୁନ ସାଙ୍ଗେ ବ୍ଲାକ୍ କମ୍ବିନେସନ ରେ, ଇଟା ଛଅ ବର୍ଡର ରେ ଆସି ଯାଉଛେ ନି କେଁ? ଛଅ ବର୍ଡର ଶାଢ଼ୀ ଅଛେ, ବହୁତ ବଢ଼ିଆ ଲାଗବା ଦେଖୁନ୍। ଆଉ ଇଟା ଟିକେ ଦେଖେଇଦେମା ନାନୀ ଖୁଲି କରି। ହଁ। ଦେଖୁନ୍, ଖୁଲି କରି ଆମେ ଇଟା ଚଉଡ଼ା ବର୍ଡର ରେ ବି ବହୁତ ଶାଢ଼ୀ ଆଇଛେ। ହଁ, ନେକ୍ସଟ ଯେବେ ଭିଡିଓ ରେ ଭିଡିଓ କର୍ମା, ହଁ। କରମୁ, ସେଥିରେ ଚଉଡ଼ା ବର୍ଡର ଦେଖମା ନି କେଁ? ହଁ। ଇଟା ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଲାଗବା ଯେ ଆଞ୍ଚଲଟା, ପୁରା ଫୁଲ ଫୁଲ ଡିଜାଇନ ରେ ଆଞ୍ଚଲ ଆସି ଯାଉଛେ। ଆଉ ବଡି ସାଇଡ ଟିକେ ଦେଖିଦେମା ନାନୀ। ଦେଖୁନ୍, ଫୁଲ ବଡି ତାର ଆପଣ ମାନଙ୍କୁ ଏନ୍ତା ମିଲିଯିବା। ବହୁତ ବଢ଼ିଆ ଲାଗବା। ଇନୁ ଶଙ୍ଖ ଡିଜାଇନ ଆସି ଯାଉଛେ। ଆଉ ଇନୁ ଦେଖୁନ୍, ଗଣେଶ ଡିଜାଇନ ରେ ଅଛେ ନି କେଁ? ହଁ। ଆଉ ଜାଗର ଡିଜାଇନ ଆସି ଯାଉଛେ। ଇତାର ରେଟ୍ କେତେ ଆସୁଛେ? ଇଟା 7800। 7800 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀ। ଦେଖୁନ୍, ବହୁତ ବଢ଼ିଆ ଲାଗବା ପୁରା, ତାର ଡିଜାଇନ ବହୁତ ସୁନ୍ଦର ଅଛେ। ତ ଆଜର ଭିଡିଓର ଇଟା ଲାଷ୍ଟ କଲେକ୍ସନ ଥିଲା। ଭିଡିଓ କେନ୍ତା ଲାଗଲା ଯେ ଟିକେ କମେଣ୍ଟସ କରି କରି ବତାବେ। ଆଉ ଫେର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବେ, ଲାଇକ୍ କରବେ ଆଉ ସେୟାର ଟେ କରବେ। ତ ଠିକ୍ ଅଛେ ନାନୀ, ରହେମା। ନମସ୍କାର।